ଫ୍ରେଣ୍ଡସ୍, ଗୁଡ୍ ଇଭିନିଂ ସମସ୍ତଙ୍କେ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ବହୁତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକି ଥିବେ। ଆଜିକା ଫିର୍ ଗୁଟେ new and fresh vlog video ସମସ୍ତଙ୍କେ ସ୍ୱାଗତ କରୁଛେଁ। ଯଦି ଆପଣମାନଙ୍କୁ ଆମର ଭିଡ଼ିଓ ଭଲ୍ ଲାଗ୍ସି, ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିବେ, କମେଣ୍ଟ କରିକି ଜଣାବେ କେନ୍ତା ଲାଗ୍ସି ଆମର ଭିଡ଼ିଓ। ଆପଣମାନେ ସମସ୍ତେ ଜରୁର ସେ କମେଣ୍ଟ କରିକି ଜଣାବେ। ତମର କକାର ଫିର୍ ଘୁଡ଼ଘୁଡ଼ୁଛେ ଇଆଡ଼େ। ଖରା କରୁଛେ ହେ, ବାକି ବାଦଲ କିନି ଘୁଡ଼ଘୁଡ଼ ଘୁଡ଼ଘୁଡ଼ କରୁଛେ। ଆରୁ ପାଏନ୍ ମାରବା କି କେନ୍ତା, କାଲି ଯେନ୍ତା କିନି ମନ ଇଚ୍ଛା କଲା କି ପାଏନ୍ ଘୁଡ଼ଘୁଡ଼ ଘୁଡ଼ଘୁଡ଼ କଲା, ସେ ମାରି ଦେଲା। କଟା ଗୁଟେ ବଡ଼ ହେଲା ନା। ହାଇ ଦେଉଟି, ଇରକି ଅଛି। ଇଟା ଭିତରେ ଭିତରେ ଆର୍ ଥିବା, ଗଲା ବର୍ଷ କେତନି କେତେ ଥିଲା ଆମର୍, ଆର୍ 20ଟା ବାକି ତ ଥିଲା ଏଖା। ତ ଚାଲନ୍ ଫିର୍ ବେଶୀ ଟାଇମ୍ ପାସ୍ ନାଇଁ କରୁ, ଭିଡ଼ିଓ ଟିକେ ଷ୍ଟାର୍ଟ କରି ପକାମା। ଆଜି ମତେ ଟିକେ ବହୁତ କାମ୍ ଅଛି, 4 ବାଜଲା ନା, ପୁରୀ ତରକାରୀ ଟିକେ ବନାମି, ଆରୁ କପଡ଼ା ଲତା ବି ଟିକେ ଚାହୁତି। ଭାଇ ତତେ ମୋର ରହିଲା ରାଣ, କହିବୁନି କଥା ପଦିଏ ଟାଣ। ନାଇଁ ନା ମୋର୍ ରାକ୍ଷୀ। ମୁଁ ରାକ୍ଷୀ ବାନ୍ଧଲି ବୋଲ ଦିଅ ନା। ମୋର୍ ଭାଇ ହିଁ ନାଇଁ ନା, ଇ ଗାଁ ଥି ଗୁଟେ ବି ମୁଁ ବୋଲା ଭାଇ ନାଇଁ। ଯାହାକେ ବି ଇଆଡ଼ୁ ମତେ ଭାଇ ଲାଗବା କିନି ସେ ଲୋକକେ ମୁଇଁ ଅଲଗା କିଛି ମାନ ହେସି, ଆରୁ ସିଆଡ଼ୁ ଯାହାକେ ଭାଇ ଲାଗବା କିନି ଇଆଡ଼ୁ ଅଲଗା କିଛି ମାନ ହେସି। ତ ମୋର୍ ଭାଇ ବୋଲବାର ମାନ ରହି ନା କେଉଟେ। ତମର୍ କେନ୍ କକା ଗୁଟକେ ଆକ୍ଚୁଆଲି ଭାଇ ବୋଲବାର ଥିଲା ମୁଇଁ। ନା ତମର୍ କେନ୍ ବଡୁ ଗୁଟକେ ମୁଇଁ ଭାଇ ବୋଲଥିଲେ ଭଲ୍ ହେଇଥିତା। ଲୋକମାନେ କିନି ନିଜର HB କେ ବି, ନିଜର ହଜବେଣ୍ଡ କେ ବି ବାନ୍ଧସନ୍ ଜାନିଛ, ରକ୍ଷା ସୂତ୍ର ବୋଲି କରି ବୋଲ ତ। ହେଁ, ମୁଇଁ ବି ହେନ୍ତା ବାନ୍ଧମି ହେନ୍ତା ହେଲେ ଏଥର। ରକ୍ଷା ସୂତ୍ର ବୋଲସନ୍ ଆର୍ ବାନ୍ଧସନ୍ ବୋଲ ତ। ଆପଣମାନଙ୍କର ବାଟେ ବି ବାନ୍ଧସନ୍? ହଏ, ପନକି ଶାଢ଼ୀ ଗୁଟେ ଘିନିଦେବି। ତମର କକାକେ ବାନ୍ଧମି, ଆସୁଥାଏ। କାହିଁ ଯାଇଛନ୍ ଯେ କେଜାନି। ମାନେ 2 ବାଜଲା ବେଲେ ଏନ୍ତା କାଣା ଅର୍ଜେଣ୍ଟ ଥିସି ଯେ ମାନେ ଟୁ ଲାଗଲା ବାଗି ନରଦିବେ, ଧରତ ଧରତ, ମାନେ ଭାତ ପଖାଲ ଖାଇବା ଛାଡ଼ିଦେବେ, ଘରର ସବୁ କାମ ଛାଡ଼ିଦେବେ, ଧରତ ଧରତ ନରଦିବେ, ରାତିରେ 8 ବଜେ ଘରକେ ଆସବେ। କାହିଁ ଯାଏସନ୍ ଯେ ବୁଆ ସେ ଲୋକ୍ ଜାନବେ, ଆର୍ ମୁଇଁ ତ କିଛି ନା କହେ। ହଏ, ଆମର୍ ଦୁଲିତି ବସିଛ କାଏଁ ଯେ? ମୁଇଁ ଜାନୁଛେଁ, ସୋର୍ କରୁଛେଁ ନା ଯେ। ଭାଇ ତତେ ମୋର ରହିଲା ରାଣ, କହିବୁନି କଥା ପଦିଏ ଟାଣ। ତୋ ଆଖିରେ କେବେ ଦେବିନି ମୁଁ ଲୁହ, ହସେଇବି ତତେ ସାରା ଜୀବନ। ରାକ୍ଷୀ ବାନ୍ଧିଲି ମୁଁ, ରଖିବ ମାନ। ରାକ୍ଷୀ ବନ୍ଧନ ଇଟା ଗୋଟେ ଫେମସ୍ ଥିସି ନି ସବୁଦିନର। ଇ ଗୁଟେ ଫିଲ୍ମ, ଏବେ ଫିର୍ ଗୁଟେ ନୂଆ ଫିଲ୍ମଟେ ବାହାରିଛେ ସାୟଦ୍, ଏନ୍ତା ଲାଗ୍ସି, ରାକ୍ଷୀର। ଦେଖିଛନ୍ କେଁ ଯେ କହେବେ ମତେ। ମୁଇଁ ହେଦିନ ତରଙ୍ଗରେ ଦେଖୁଥିଲି, ତରଙ୍ଗରେ କି ସାର୍ଥକରେ ଗୁଟେ ଏନ୍ତା ଆସିଥିଲା। ମୁଇଁ କିନି ସବୁବେଲେ ଆମର୍ ଘର୍ ଯାଏତିଁ ଯାଏତିଁ ବୋଲି ଉସତ୍ ହଉଥିସି, ଲେକିନ୍ ସତ୍ କଥା କହେବାର୍ ଗଲେ ମୁଇଁ ଯଦି ଆମର୍ ଘର୍କେ ଯାଏତିଁ, ମୋର୍ ବାପା ଘର୍କେ ଯଦି ଯାଏତିଁ, ଆଏତିଁ କି ମୁଇଁ ବାହା ହେଇକରି ବି ଯାଇଥିତି, କାଣା ମୁଇଁ ସୋସିଆଲ୍ ମିଡ଼ିଆରେ ଥିତି ବାଗି ଲାଗୁଛେ? ମୁଇଁ କେବେ ସୋସିଆଲ୍ ମିଡ଼ିଆର ମୁହୁଁ ତକ୍ ନାଇଁ ଦେଖତି। ମୋର୍ ମଝିଆ ନାନୀର କିନି ଫେସବୁକ୍ ଆଇଡିଟେ ଥିଲା, ଏବେ ସେ ଆଇଡି ବି ନାଇଁ ଚାଲବାର୍ ନା, ଜାନିଛ। ଆରୁ ମୋର୍ ଜିଜୁର୍ ବି ଫେସବୁକ୍ ଆଇଡି ନାଇଁ ଜାନେ ମୁଇଁ, ହେଁ। ତାପରେ ମୋର୍ ଭାଇର ତ ଗୁଟେ ବି ଫେସବୁକ୍ ଆଇଡି, ଇନଷ୍ଟା ଆଇଡି, କିଛି ଆଇଡି ବି ନାଇଁ ଜାନେ ମୁଇଁ, ମାନେ ହେ ହିଁ ନାଇଁ। ୟୁଜ୍ କରସନ୍ କି ଅଲଗା ଅଲଗା ନାଁରେ ଖୁଲିଛନ୍ କି କାଣା ମୁଇଁ କହି ନାଇଁ ପାରେ, ଲେକିନ୍ ସତେ ସୋସିଆଲ୍ ମିଡ଼ିଆରେ ତାକର୍ କିଛି ନାଇଁ ନା। ମୁଇଁ ଗୁଟେ କେନ୍ତା ସୋସିଆଲ୍ ମିଡ଼ିଆକେ ଆସିଗନି ବୋଲି ଭାବସିଁ। ତ ଘରର୍ ଏତ୍କିଟେ କପଡ଼ା ଲତା ଧର୍ ସକଲ୍ କରି ବାହାର୍ ତ କରିଛେଁ, ସବୁ ଚହତି ପାରମି କି ନାଇଁ ଯେ କେଜାନି। ମଶାରୀ ମାନେ ଫେର୍ ବି ଟିକେ ଟିକେ ସ୍ମେଲ୍ ଦଉଥିଲା, ତ ସେଟା ମାନକେ ଖରା ବାଜୁ ବୋଲିକରି ବାହାରେ ରଖିଦେଇଛେଁ, ମାନେ ଆଡ଼ବେଷ୍ଟର୍ ଉପରେ। ଆଉ ଇଟା ମାନେ କିନି ଚହତି ଲାଗି ଆଇଛନ୍। ତାକର୍ ଘରେ କିଛି କାମ୍ ନାଇଁ କରୁଥିବେ, ଲେକିନ୍ ଚହତି ଲାଗି ଆଇସଛନ୍। ତ ମୁଇଁ କହୁଥିଲି, ଯଅ ରେ ବୁଆ, ତମେ ମାନେ ଯଅ, ଫେର୍ ଗୁଏଲ୍ ଦେବେ ମତେ, ତମର୍ ଘରେ କବାର୍ ନାଇଁ କରୁଥିବ ନା ତମେ ମାନେ ବୋଲିକରି ଏଟା ମୁଇଁ କହୁଥିଲି। ତାପରେ ସେମାନେ ତ ଗଲେ ଟିଭି ଦେଖବାର୍ ଲାଗି ଆମର୍ ଘର୍ ଭିତରକେ, ଆର୍ ମୁଇଁ ଚହତିବାର୍ ମୋର୍ କବାର୍ ଷ୍ଟାର୍ଟ କରିଦେନି। ତ ଏତେ ସାରା କପଡ଼ା ଲତା ନାଇଁ କାଁ, ଚହତିବାର୍ ଅଛେ ମତେ, ଫେର୍ ନେଇକରି ବାକସ୍ରେ ଭରମି, ମାନେ ଆମର୍ ଯେନ୍ ପଲଙ୍କର ବାକସ୍ ନାଇଁ କାଁ, ହେନ ଭରମି। ଏଥର କେନି ଯଦି ବାହାରକେ କେବେ ଯିମି ବେଲେ ଗନ୍ଧକଟେ ଆନମି ଆର୍ ମୁଇଁ ରଖିଦେଇଥିମି ପଲଙ୍କ ଭିତରେ, ଯେନ୍ଟା କି ଯେନ୍ ସ୍ମେଲ୍ ଯେନ୍ ଆସୁଛେ କାଇଁ, ସ୍ମେଲ୍ଟା ନାଇଁ ଆସବା। ତ ରୁମ୍ ଫ୍ରେଶନର୍ ଥିଲେ ଟିକେ ମାରି ବି ଦେତି, ଜାନିଛ କେନି, ଟିକେ ଘମ୍ ଘମୁଥିତା। ରୁମ୍ ଫ୍ରେଶନର୍ ନାଇଁ ନା, ଆମର୍ ସରିଯାଇଛେ। ଆର୍ ଆମର୍ ଘରେ ହେଲେ ରୁମ୍ ଫ୍ରେଶନର୍ କାମ୍ ଦେସି ହେଲେ କାଁ କହ। ତ କିଛି ଆମର୍ ତ ଏନ୍ତା ଥିଲା କିଛି ଦିନ୍। ଆରୁ ଆଜି କିନି ପୁଡ଼ି ତରକାରୀ ଟିକେ ବନାମି, ଛୁଆମାନଙ୍କର ମନ୍ ଅଛି ବେଲିକେ ବନେଇ ପକାମି। ଆୟୁର୍ ଆକ୍ଚୁଆଲି ସେ କିନି ମାନେ ଗୁଟେ ନୂଆ ନୂଆ ଟାଇପ୍ର ଗୁଟେ ଖୁସି, ଜାନିଛ କିନି, ପୁରା VIP ଖାନା ଖୁସି। ମାନେ କେନ୍ ଦିନେ ମ୍ୟାଗି ବନାତୁ, ପାସ୍ତା ବନାତୁ, ଡେଲି ଡେଲି କିନି ଗୁଟେ ପ୍ରକାର ନାଇଁ ଖାଏତୁ, ଟିକେ ଏନ୍ତା ଟାଇପ୍ର। ଲେକିନ୍ ମତେ ସେ କେବେ ନାଇଁ କହେ, ସେ ବୁଝସି ମୋର୍ କଥାକେ ବଲ ତ, ଯଦି ମୁଇଁ ଜାଣା କହେମି ନାଇଁ କାଁ, ସେ ବୁଝସି ମୋର୍ କଥାକେ, ହେନ୍ତା ନାଇଁ ସେ ଯେ ଅବୁଝାଟା ନାଇଁ ସେ। ହଁ, ଅଂଶିକା ଟିକେ ଅବୁଝା ହେଇପାରେ, ଲେକିନ୍ ଆୟୁ କିନି ବହୁତ ବୁଝାଟା ଏ, ମାନେ ସୁଲଝାଟା ଗୁଟେ। ତ ସେ ସବୁ କଥାକେ ବୁଝସି ବି ମୋର୍ ଆର୍ ମାନସି ବି ମୋର୍। ତ ଇନ ଯେନ୍ ବେଗ୍ ବସ୍ତା ମାନେ ବି ମୁଇଁ ବାହାର୍ କରିଥିନି ବଲ ତ, ମୁଇଁ ଆକ୍ଚୁଆଲି ଇଟା ମାନକେ ଖାଲି ହିଁ ନାଇଁ କରିଥିନି। ଆମର୍ ଘରୁ ଆସିଲା ପରେ ମତେ ଟାଇମ୍ ନାଇଁ ମିଲବାର୍, ତ ମୁଇଁ ହେଥିର୍ ଲାଗି ଖାଲି ନାଇଁ କରିଥିନି। ଆଜିକା ସବୁ ବେଗ୍କେ ବି ଖାଲି କନି, ଆରୁ ଇନ ସବୁ ଜିନିଷ୍ ଅଛି କି ନାଇଁ ବୋଲିକରି ବି ଦେଖୁଥିଲି ବଲ ତ। ବେଲେ ମୁଇଁ କାଣା କି ବେଗ୍ରେ ଯେତେବେଲେ ଆମର୍ ଘରେ ଥିନୁ କିନି, ବହୁତ ଦିନ୍ ତକ୍ ରହିଗନୁ, ତ ଇନ ଗୁଟେ, ହେନ ଗୁଟେ, ହେନ ଗୁଟେ ସବୁ ରଖି ପକେଇଥିଲି। ତ ସବୁ ଜିନିଷ୍କେ କିନି ଗୁଟେ ଜାଗାରେ କରିକିନା ଇଟା ସବୁକେ ରଖି ପକଉଥିନି। କେନ ଚୁଡ଼ି ଥିଲା ତ କେନ କାଣା ରଖିଥିନି, କେନ କାଣା ରଖିଥିନି। ତ ଆମର୍ ବେଙ୍ଗଟି ଫେର୍ ଆସ୍ଲେ, ଆଉ ଇଟା ମାନେ କହୁଥିଲେ ମତେ, କାଣା ମାନେ କହୁଥିଲେ, ତାକର୍ ସବୁବେଲେ ଥିସି ଏଖା। ଆକ୍ଚୁଆଲି ସବୁ ଲୋକ୍ ହିଁ ମୋର୍ ସାଙ୍ଗେ ଫ୍ରେଣ୍ଡଲି ଥିସନ୍ ବଲ ତ, ହେନ୍ତା କିଛି ନାଇଁ ସେ। ଲେକିନ୍ ଛୋଟ୍ ଲୋକ୍ ମାନଙ୍କର୍ ମନ୍ ଭିତରେ କିଛି ନାଇଁ ଥାଏ, ବଡ଼୍ ଲୋକ୍ ମାନଙ୍କର୍ ମନ୍ ଭିତରେ ବହୁତ କିଛି ଥିସି ନି। ଆରୁ ଯାହାର୍ ଘରର୍ ପରିବେଶ୍ ଯେନ୍ତା ଥିସି କିନି, ସେ ଘରର୍ ଛୁଆମାନେ ବି ସେନ୍ତା ବନସନ୍। ତ ଆମର୍ ଇ ପାଖେ କିନି, ହଁ, ଆମେ ଝଗଡ଼ା ଲାଗୁଥାଉଁ, ଜାଣା ବି ହଉ, ଲେକିନ୍ ଝଗଡ଼ା ତ ନାଇଁ ଲାଗବାର୍ ବଲ ତ କହୁଛେଁ ଯେ, ଆମେ ସବୁବେଲେ କିନି କଥାବାର୍ତ୍ତା ହେସୁଁ। ହଁ, ଦିନେ 2 ଦିନ୍, 4-5 ଦିନ୍ ବେଶୀ ସେ ବେଶୀ କଥାବାର୍ତ୍ତା ନାଇଁ ହେମୁ, ଲେକିନ୍ ତାପରେ କଥାବାର୍ତ୍ତା ହେସୁଁ। ତ ଏତେ ସାରା କପଡ଼ା ଲତାକେ ଦେଖିକରି ମତେ ପୁରା ଏତ୍କି ବୋତରେ ନିଶତ୍ ମାଡ଼ଲା ନା ଯେ କିନି, ତ ମୁଇଁ ଆର୍ ନାଇଁ ଚହତା ହେନା। ସବୁ ବଡ଼୍ ବଡ଼୍ଟା ମାନକେ ଖାଲି ଚହତି ଦେସି, ଆର୍ ଛୋଟ୍ ଛୋଟ୍ଟା ମାନକେ ଫେର୍ ରଖିଦେମି, ସେଟା ମାନକେ ପରେ ଚହତିମି ମୁଇଁ। ଆରୁ ମୋର୍ ଭିତରେ ହିମ୍ମତ୍ ନାଇଁ ନା, ଆରୁ ମୋର୍ ଟାଇମ୍ ବି ନାଇଁ ନା। ତ ଇଟା 5 ବାଜି ଯାଇଥିଲା ନା ବଲ ତ, ମୁଇଁ ଫେର୍ ଭିଡ଼ିଓ ଟିକେ ପୋଷ୍ଟ କରିକିନା, ମୋର୍ ବି ତ କାମ୍ କରବାର୍ ଥିଲା, ତ ହେଥିର୍ ଲାଗି କିନି ଆରୁ ଜଲ୍ଦି ଟାଇମଲି ଯଦି ନାଇଁ ସାର୍ମି, ଫେର୍ ପରେ ଅନ୍ଧାର୍ ହେଇଯିବା, ଘରେ ଆମର୍ ଦୁଆରେ ଅନ୍ଧାର୍ ହେଇଯିବା ବେଲେ ଫେର୍ କେନ୍ତା କର୍ମି କହ? ତ ହେଥିର୍ ଲାଗି କିନି ସବୁ କପଡ଼ା ଲତା ମାନକେ ଏନ୍ତା ଗୁରେ ଗୁରା କରି ରଖି ଦଉଛେଁ, ଆରୁ ପଛକେ ନେଇକରି କାଲ୍‌କେ ଚହତିମି, ଆଜି ନାଇଁ ଚହତି ପାରେନା ବେନି। ଆରୁ ତ ଗୁଟେ ଚୌକି ଦେଖୁଛନ୍ ତ, ଇଟାକେ ଚୌକିରେ ରଖଲେ ବି କାମ୍ ନାଇଁ ଦେ, ଇଟାକେ ନେଇକରି ଖଟେ ହିଁ ଗଦାଲେ ଯାଇକରି କାମ୍ ଦେବା। ଆରୁ ଧୀରେ ଧୀରେ କରି ସବୁକେ ସକଲା ବଟଲା କର୍ମି, ଏଖା ସାଙ୍ଗେ ଖାଇମି ବେଲେ ତ ଥାଲିର୍ ଭାତ୍ ବି ଖାଇ ନାଇଁ ହୁଏ, ଗରସା ଗରସା କରି ଗିଲେ ଯାଇକରି ହେସି। ତ ମତେ କିନି ଜଣେ ମତେ କହୁଥିଲେ, ଆର୍ ପରେ ଫେର୍ କହୁଛନ୍ ଯେ, ମୁଇଁ ତମକେ କିଛି ଗଲତ୍ ନାଇଁ ଭାବବାର୍ କି ଏନ୍ତା ନାଇଁ, ଆରୁ ତମେ ଫେର୍ ରାଗ୍ ଫେର୍ ହଉଛ କାଁ ବୋଲିକରି। ତ ଦେଖ, ମତେ ଟିକେ ରାଗ୍ ଲାଗ୍ସି ଏଖା, ଯେନ୍ ଜିନିଷ୍ଟା ନାଇଁ ହେବା ସେ ଜିନିଷ୍ଟାକେ କହେଲେ ମତେ ଟିକେ ରାଗ୍ ଲାଗ୍ସି ଏଖା। ତ ସେଥିର୍ଲାଗି ମତେ ମାଫ୍ କରବ, ଯେନ୍ ହେଇଥିଲେ ବି ମୁଇଁ ପଦେ ସୁନେଇଦେମି। କାରଣ ଦେଖ, ମତେ ଜଣେ କହୁଥିଲେ ଯେ ତାକର୍ SSSS ଏନ୍ତା ଟାଇପ୍ର ଗୁଟେ ଥିଲା ତାକର୍ ଆଇଡି। ତ କହୁଥିଲେ ମତେ ଯେ ତମକେ ପରେ ଦେ ପଇସା ନାଇଁ ଦିଅନ୍, ଇଛନ୍ କେନ୍ତା ତମକେ, ତମେ ପରେ ସବୁ ଜିନିଷ୍ କରସ, ତ ତମକେ ଇଛନ୍ କେନ୍ତା ଅସୁବିଧା ହଉଛେ ବୋଲିକରି। ତ ଗୁଟେ କଥାଟେ ମୁଇଁ କହେବାର୍ ଲାଗି ଚାହୁଁଛେଁ ଯେ ମୁଇଁ ଘର୍ ଚଲାମି ଠିକ୍ ଅଛେ, ଆରୁ ମୁଇଁ ସବୁ କର୍ମି ଠିକ୍ ଅଛେ, ମୁଇଁ ମୋର୍ ଛୁଆ ପିଲାର୍ ଖର୍ଚ୍ଚା ଉଠାମି, କପଡ଼ା ଲତା ଘିନ୍ମି, ସବୁ କର୍ମି ମୁଇଁ ଠିକ୍ ଅଛେ, ଲେକିନ୍ ମୁଇଁ ଗ୍ରୁପ୍ ପଇସା ତ କେତେବେଲେ ବି ନାଇଁ ଭରେ ଭାଇ। ଆମେ ଦେଖ, ସବୁ ପଇସା କିନି ଦେବ୍ ଖାଇଛନ୍, ହେ, ପାଖାପାଖି 1.5 ଲକ୍ଷ ଟଙ୍କା ଦେବ୍ ସବୁ ଖର୍ଚ୍ଚା କରିଛନ୍। ତ ଟଙ୍କାଟେ ବି ମୁଇଁ ନାଇଁ ଖାଇ, ବିଶ୍ୱାସ କର, ମୋର୍ ଛୁଆମାନଙ୍କର୍ କିରିଆ ଖାଇକରି କହେମି, ଗୁଟେ ଟଙ୍କା ବି ମୁଇଁ ନାଇଁ ନି, ହେଁ। ତ ଉଲ୍ଟି ମୋର୍ ପଇସା ଉଲ୍ଟି ଭରି ଦେଇଛେଁ ପଛେ, ତାକର୍ ଥି ପୁରେଇଛେଁ, ଲେକିନ୍ ଫେର୍ ବି ମୁଇଁ ଟଙ୍କାଟେ ନାଇଁ ଖାଇ। ତ ମୁଇଁ ଯେନ୍ କଥା ମାନେ କହେସି, କାଣା ଦେବ୍ ନାଇଁ ଜାନନ୍ ବୋଲଛନ୍ କେ? ଦେବ୍ ଜାନସନ୍, ଦେବ୍ ଦେଖସନ୍। ମୋର୍ ଭିଡ଼ିଓ ନାଇଁ ଦେଖଲେ ବି ନାଇଁ କାଏଁ, ଲୋକର୍ ଟୁଣୁ ଶୁନସନ୍, ଲୋକ୍ ବି ଦେଖାସନ୍। ମୁଇଁ ଜାନିଛେଁ ତାକର୍ କିଛି ଚଠା ବୁଠା ସାଙ୍ଗମାନେ ଅଛନ୍ ଯେ ସେମାନେ ଦେଖାସନ୍, ମୁଇଁ ଜାନିଛେଁ। ଆରୁ କହେସନ୍ ବି, କାନେ ନା ଭରସନ୍ ବି, ମୁଇଁ ଜାନିଛେଁ। ହେଥିର୍ ଲାଗି ବୋଲିକରି ଆଏଜକା ଡେଟ୍ରେ କିନି ଏତେ ଚେଞ୍ଜ ହେଇଛନ୍। ମୁଇଁ ନାଇଁ ହେଲେ କେଁ, ଯେନ୍ ଲୋକଟା ଆଘ ସବୁ ଜିନିଷ୍କେ ଧୀରେ ଧୀରେ ସୁଲଝାବାର୍ ଲାଗି ଚେଷ୍ଟା କରବାର୍ ଲୋକ୍। ଆଜି ସବୁ ଜିନିଷ୍କେ ଉଲଝେଇ, ମାନେ ଦେଖିକରି ବି ଅଣଦେଖା ନାଇଁ କରତା। ମୁଇଁ ସେ ଜିନିଷ୍ଟା ଜାନିଛେଁ ଯେ ସେମାନେ ଯେନ୍ ଲୋକର୍ ସାଙ୍ଗେ ସାଙ୍ଗ୍ ହଉଛନ୍ ନାଇଁ କେଁ, ସେ ଲୋକର୍ ନୁ ହିଁ ବୁଦ୍ଧି ଆନୁଛନ୍, ମୁଇଁ ଜାନୁଛେଁ। ତ ସେମାନକେ ଆର୍ କାଣା କହେମି? ତ ତାଙ୍କର୍ ଘରେ ବି ହେନ୍ତା କରୁଥିବେ, ଆର୍ ହେଥିର୍ଲାଗି ଲୋକର୍ ଘରେ ବି ହେନ୍ତା କରୁଛନ୍। ଲେକିନ୍ ଇ ଲୋକଟା ବୁଝି ନାଇଁ ପାରବା ଯେ ସେ ଲୋକଟା ଆମର୍ ଭିତରେ କାଣା ସୃଷ୍ଟି କରଉଛେ ବୋଲିକରି। ତ ମୁଇଁ ଆର୍ କାଣା କହିପାରମି ସେଟା? ତ ଅଧା ପଇସା କିନି ମୁଇଁ ସବୁ ମାସେ ଭରି ଲାଗ୍ସି, 2000, 3000, 5000, 6000, 5000, 6000 ତକ୍ ବି ମୁଇଁ ଭରି ଲାଗ୍ସି ବୋଇଲେ ତ ଥରେ ଦୁଇଥର ଖାଲି ବସ୍ ଖାଲି କମ୍ପ୍ଲିଟଲି 10-12 ହଜାର ଲେଖା, ଆମର୍ 11,000 ଟଙ୍କା ଗ୍ରୁପ୍ ଭରସୁଁ। ତ ସବୁ ପଇସା ଆମେ ମ୍ୟାନେଜ୍ କରସୁଁ। ତାର୍ ମତଲବ୍ ଇଟା ନାଇଁସେ ଯେ ମୁଇଁ ସବୁ ପଇସା ଭରିଦେମି। ଆରୁ ମୋର୍ ବି ଅର୍ନିଂ ନାଇଁ ହେବାର୍ ହେନ୍ତା ବି। ଦେଖ, 2-3 ମାସ୍ ହେଲା ମୋର୍ ଟୋଟାଲି ଅର୍ନିଂ ନାଇଁ ହେବାର୍। ଏ ମାସେ ଜଷ୍ଟ ଟିକେ ଟିକେ ହଉଛେ। ମୋର୍ ଗୁଟେ ଚ୍ୟାନେଲ୍ ଡିମନିଟାଇଜ୍ ହେଇଗଲା, ଗୁଟେ ଚ୍ୟାନେଲ୍ ମନିଟାଇଜ୍ ନାଇଁ ହେଇପାରୁଥିଲା। ତ ମୁଇଁ କେନ୍ତା କରତି? ଫିର୍ ରଖଲା ପଇସା ସବୁ ଯଦି ତାଙ୍କର୍ ଥି ସାରମି ବେଲେ ଫିର୍ ମୁଇଁ ମୋର୍ ଫ୍ୟୁଚର୍ ଲାଗି କେନ୍ତା କରମି? ମୋର୍ ଛୁଆମାନଙ୍କର୍ ଲାଗି ଦେଖବାକେ ପଡ଼ବା। ତ ସବୁ ପଇସା ମୁଇଁ ସାରମି ଆର୍ ଘରେ ବସି ବସି କରି ଖାଉଥିବେ? ଆମର୍ ଘରକେ କେବେ ଆସିକରି ଦେଖ ଯେ ମୋର୍ ଶଶୁର୍ ତକ୍ ବି କହୁଛନ୍ ଯେ, ସଭେ କହୁଛନ୍, ମୋର୍ ଦିଅର୍ କହୁଛନ୍, ମୋର୍ ଦିଅର୍ ଶଶୁର୍ ବି କହୁଛନ୍, ଆମର୍ ସାଙ୍ଗେ ହେଲେ ବାହାରକେ ଚାଲ୍, ତୁଇ ଘରେ କାଏଁ ଯେ ଅଛୁ ବୋଲିକରି। ଲେକିନ୍ ଇ ଲୋକଟା କିନି କାହିଁ ଯିବାକେ ମନ୍ ବି ନା କରବାର୍। ତ ସେଥିର୍ ଲାଗି ମୁଇଁ ଥୋଡ଼ି ଦାୟୀ ଏ କେଁ କହ? ମୁଇଁ କାଏଁ ଯେ ସବୁ ଜିନିଷ୍କେ ମୁଇଁ କାଏଁ ଯେ ମ୍ୟାନେଜ୍ କରୁଥିମି କହ? ସେମାନେ ମତେ ଆନିଛନ୍ କି ମୁଇଁ ସେମାନକେ ଆନିଛେଁ ଯେ ମୁଇଁ ସବୁ ଜିନିଷ୍ଟା ମ୍ୟାନେଜ୍ କରୁଥିମି କହ? ଇ ସବୁ ଲାଗି କିନି ମୋର୍ ମନ୍ ବହୁତ୍ ଖରାପ୍ ଥିଲା, ହେଥିର୍ ଲାଗି ଚ୍ୟାନେଲ୍ ବି ନାଇଁ ଚଲୁଥିଲା ବୋଲି ମୁଇଁ ଆମର୍ ଘର୍ ପଲାନି ବୋଲି କିନି। ସେନ କିନି ମୋର୍ ମଝିଆ ମା ଖାଇଆ, ଖାଇଆ, ଖାଇଆ ସବୁବେଲକେ ହେଇଯିବାରେ। ନନି କେଁ ହଉଛୁ, ଖାଇଆ, ପୁରା ଏନ୍ତା। ମୁଇଁ ଏତେ ଟେନସନ୍ ଥିନି, ସେଥିର୍ ଲାଗି ମୁଇଁ ଭିଡ଼ିଓ ବି ନାଇଁ ବନଉଥିଲି। ତ ଆଜିକା ଡେଟ୍ରେ ଯଦି ମତେ କହେଲେ ମତେ କେନ୍ତା ଲାଗ୍ବା କହ? ହେଥିର୍ ଲାଗି ମୁଇଁ ରାଗ୍ ହେଇଯାଏସି ବଲ ତ। ତ ସବୁ ଏଛନ୍ ଦେଖ, ଘରେ ନା ଅଛନ୍ ବେଲକେ ସେମାନଙ୍କର ମୁଡ଼୍ରେ ନାଇଁ ପଶୁଛେ ଯେ ମୁଇଁ ଇ ଜିନିଷ୍ଟାକେ କେନ୍ତା କର୍ମି ଆରୁ କେନ୍ତା ହ୍ୟାଣ୍ଡେଲ୍ କର୍ମି, ଜିନିଷ୍ଟା ନାଇଁ ପଶୁଛେ। ଲେକିନ୍ ନାଇଁ, ସେ ଲୋକର୍ ମନରେ କିଛି ହେନ୍ତା ନାଇଁ ନା। ତ ମତେ ବହୁତ ସାରା ଜିନିଷ୍ ଆକ୍ଚୁଆଲି ନାଇଁ କହେବାର୍ କଥା, ଲେକିନ୍ ମୁଇଁ ବହୁତ ସାରା ଜିନିଷ୍ କହି ବି ପକାସି। ତ ଇନ କଥା କଥାରେ ଖୁରି ଗିନା ମାଞ୍ଜି ପକାଲି, ସବୁ ଅଟା ବି ଚଟକିବାର୍ ଲାଗି ଛନକି ଦେଇଛେଁ ବଲ ତ। ଆକ୍ଚୁଆଲି ମୁଇଁ ସବୁ ଅଟାକେ ଚଟକି ପକାମି, ବହୁତ ଦିନ ହେଲା ନା ଅଛି, ତ ହେଥିର୍ ଲାଗି କିନି ଖରାପ ବି ହେଇଯିବା, ତ ହେଥିର୍ ଲାଗି ଇଟାକେ ଚଟକି ପକାଲି। ତାପରେ ଇନ ମୁଇଁ ଯେ ତରକାରୀ ବି ବନେଇଦେଲି ବଲ ତ, ଆଲୁ ଚନାକେ ତ ସିଝେଇ କରି ରଖିଥିଲି, ସେଟାକେ ତରକାରୀ ବି ବନେଇ ପକାଲି। ଆର୍ ମସଲାକେ ଦେଖୁଥିଲି ବେଲକେ କିନି ଚାଟି ଦେଖ କେନ୍ତା ଲାଗ୍ସି ବୋଲି ଚାଟି ବି ପକାଲି, ଆମର୍ ବେଙ୍ଗଟି ବଲ ହେଟା। ତ ତାପରେ ଇନ ମ୍ୟାଗି ମସଲା ଟିକେ ଦେଇଥିନି ବଲ ତ, ଏନ୍ତା ବଟା ମସଲା ଟିକେ କମ୍ ଥିଲା କିନି ହେଥିର୍ ଲାଗି। ତାପରେ ଆୟୁକେ ବେଲନା ବାଡ଼ି ଆଣରେ ବେନି ଯେ ସେ ବେଲନା ବାଡ଼ି କିନି ଏନ୍ତା ମାନେ ଇଟା ହେଇଯାଇଥିଲା ବଲ ତ, ସେ କାଣା କହେସନ୍ ଯେନ୍ ମଇଲା ହେଇଯାଇଥିଲା। ଆକ୍ଚୁଆଲି ଆମେ ବହୁତ ଦିନ ହେଲା ୟୁଜ୍ ନାଇଁ କରବାର୍ କିନି, ହେଥିର୍ ଲାଗି ତ ମଇଲା ହେଇଯାଇଥିଲା। ସେଟାକେ ନେଇକରି ମାଞ୍ଜି ଧୁଇ କରି ସେ ଆଣଲା। ତ ତାପରେ କିନି ମୁଇଁ ଇନ ଅଟାକେ ବି ଚଟକି ପକାନି, ତରକାରୀ ବି ବନେଇ ପକାଲି। ମୋର୍ ପ୍ରାୟ କାମ୍ ହିଁ ଆଜି କିନି ପୁରା ଏତେ ବ୍ୟସ୍ତ ଭରା ଥିଲା, ଆଜିର ମୋର୍ ଦିନ କିନି ବହୁତ ବ୍ୟସ୍ତ ଭରା ଥିଲା। ତ ଟିକେ ବି ଫୁରସତ୍ ନାଇଁ ପାଇ। ରାକ୍ଷୀ ବାନ୍ଧଲେ କିନି ଗୁଟେ ଏଖା ପ୍ରୋବ୍ଲେମ୍, ଯେନ୍ ରାକ୍ଷୀର ଯେନ୍ ସୂତା ଲମିଥିସି କିନି ସେଟା ଭାତେ ଶାଗେ ସବୁଥି ଗୁଥି ହଉଥିସି, ପେନ୍ ଟିକେ ହେବା ବେଲେ ବି ହେଟା ହଉଥିବା ନି କେଁ। ତ ଇନ ତାପରେ ମୁଇଁ ଭଲସେ କରି ଟିକେ ପୁଛି ପୁଛା ଦେଲି, ଆରୁ ବେଲନା ପିଢ଼ାକେ ଆର୍ ବାଡ଼ିକେ, ଆରୁ ଅଟାକେ ତ ଚଟକି ଦେଇଛେଁ, ତେଲ୍ ବି ବସେଇ ଦେଇଛେଁ। ଲୁଆର୍ କଢ଼େଇରେ କିନି ଆକ୍ଚୁଆଲି ବହୁତ କମ୍ ତେଲ୍ରେ ବି ହେଇଯାଏସି ନି। ତ ମୁଇଁ ଲୁଆର୍ କଢ଼େଇ କିନି କେବେ ୟୁଜ୍ ନାଇଁ କରେଁ, ଲେକିନ୍ ଇଥର ୟୁଜ୍ କରୁଛେଁ। ଯେନ୍ ହେଟା ପୁଡ଼ି ଯାଇସି କିନି, ହେଟା ହିଟବା କି କେନ୍ତା ବୋଲି ଦେଖିନି ଯେ କିନି ନାଇଁ ହିଟଲା। ସେଦିନ ଯେନ୍ ଚାହା ପତିଆ ଚିନିକେ ଯେନ୍ ମେହେନ୍ଦି ବନେଇଥିଲି, ତ ନାଇଁ ବନଲା ଭେଇ ମୋର୍ ହାତେ, ତ ମୁଇଁ କାଏଁ କରମି କହ? ନାଇଁ ହିଁ ବନଲା। ଆରୁ ସେ ଟିନା ଡବା ଫିର୍ କାହିଁରୁ ଆନିଯିମି? ଖୁଜି ଦେଖିଲି ବଲ ତ, ଆଘେ କାଲେ ମିଲୁଥିଲା, ଏବେ ତ ନାଇଁ ମିଲବାର୍ ନା ସେ ଟିନା ଡବା। ଆରୁ ଆମର୍ ଘରେ କେନ୍ ଛୁଆ ବି ନାଇଁ ନା ଯେ ଯେନ୍ ଅମୁଲ ଖାଏତା କି ଏନ୍ତା ହେ କିନି, ତ ହେନ୍ତା ଛୁଆ ବି ନାଇଁ ନା, ତ କେନୁ ହେଲେ ଖୁଜବ ଆରୁ। ହଁ, ଇଟା ରଙ୍ଗ ଡବାରୁ ବି ଯଦି ମିଲବା ବେଲେ ବନାଲେ ହେବା ଆରୁ। ତ ତାର୍ ପରେ ମୁଇଁ ବନାବା ଷ୍ଟାର୍ଟ କରିନି ଆଜ୍ କିନି, ଟିକେ ପାଏନ୍ ବି ହେଇଯାଇଥିଲା ଆରୁ ଆମର୍ ଯେନ୍ ଅଟା। ତ ଦେଖୁଁ ବନାମା, ଫୁଲୁଛେ କି ନାଇଁ ଫୁଲୁଛେ ଯେ। ଆର୍ ଆମର୍ ହେନେ ଥରେ ବନେଇଥିନି, ପୁରା ପାପଡ଼ ବାଗି ହେଇଥିଲା ରେ ବୁଆ। ମୁଇଁ ବୁଝି ନାଇଁ ପାରେ ଅଟାର୍ ଦୋଷ୍ ଥିସି କି ମୋର୍ ଦୋଷ୍ ଥିସି ଯେ। ତାପରେ କିନି ଆମ ସାନ୍ଲି ମା ବନାଲା, ବେଲ୍ଲା ବଲତା ଜୁନୁ ଛାନ୍ଲା ଯେ ତାପରେ ପୁଡ଼ି ଟିକେ ଉସ୍କି ଥିଲା। ତ ଚାଲନ୍ ଫେର୍ ଆମେ ବି ବନାମା, ଉସ୍କୁଛେ କି ନାଇଁ ଉସ୍କୁଛେ ଦେଖମା ଆରୁ। ଲେକିନ୍ ନାଇଁ ଟିକେ ଫୁଲଲେ ଭଲ୍ ନାଇଁ ଲାଗେନି। ତ ୱାଓ, କେତେ ସୁନ୍ଦର ପୁରା ଫୁଲିଗଲା। ମୁଇଁ ଏକ୍ଚୁଆଲି ପାଏନ୍ ହେଇଥିଲା ଯେ ମୁଇଁ ଭାବୁଥିନି ଫୁଲବା କି ନାଇଁ ଫୁଲେ, ଫୁଲବା କି ନାଇଁ ଫୁଲେ ବୋଲିକରି। ଲେକିନ୍ ଫୁଲଲା। ଇଟା ଆମର୍ ନନି କାହାରଟା ଗୁଟେ ଦେଖଉଥିଲେ ମତେ, ଇନଷ୍ଟା ଆଇଡି କି କାଣା ଗୁଟେ ଏନ୍ତା ଦେଖଉଥିଲେ ମତେ, ଠିକ୍ ସେ ସୋର୍ ବି ନାଇଁ ନା। ତ ହେ ଦେଖ, ହେ ଦେଖ ବୋଲିକରି। ତାପରେ ଇଟା ମୁଇଁ ପୁଡ଼ି କିନି ବନଉଛେଁ, ଆରୁ ସଭେ ଲୋକ୍ ଥିସନ୍ ଯେ ମୁଇଁ ଟିକେ କହେସିଁ, "ଯ ରେ ବୁଆ, ମୋର୍ ତେଲ୍ ପୁଡ଼ବା ରେ, ଯ" ବେଲେ ନିକେ ସଭେ ଲୋକ୍ କିନି ମତେ ପେପଲିଆ ପେଇଯାଇଛନ୍, ଯେ କେନ୍ ବି ଶୁନନ୍ ନାଇଁ ମୋର୍ କଥାକେ, ଜାନିଛ। ତାପରେ ଅଂଶିକା ଇନ ତାକେ କୁରି ରାପି ଦେଇକରି ଚୁଟି ଚୁଟା ବାନ୍ଧି ଦେଇଥିଲି। ତାର୍ ମୁଡ଼ର୍ ବାଲ୍ ପୁରା ଭୂତ୍ ବାଗି କରିଛି, ଜାନିଛ। ଆର୍ ସେ ଡ୍ରେସ୍ ଡ୍ରୁସା ବି ସବୁ ଖୁଲି ଖୁଲା ଦେଲା, ଆର୍ ଇଟା ଫେର୍ କେନ୍ତାଟା ଗୁଟେ ପିନ୍ଧିକରି ବୁଲୁଛେ। ଯେନ୍ତିଟା ହେତି ନାଇଁ ପିନ୍ଧେ, ଇଥିର୍ ପ୍ୟାଣ୍ଟ ହେଥିର୍ ସାର୍ଟ, ସେଥିର୍ ପ୍ୟାଣ୍ଟ ସେଥିର୍ ସାର୍ଟ, ପୁରା ଗୁଟେ ଅଲଗ୍ ପ୍ରକାର୍, ଜାନିଛ। ତ ସବୁ ପୁଡ଼ି ଏକ୍ଚୁଆଲି ଆଜି ଆମର୍ ଫୁଲୁଛେ। ତ ଚୁଇଲ୍ରେ ଜୁଏ ନାଇଁ ଧରେ ବୁଆ ଗୋ, ଯେତେବେଲେ ଜରୁରତ୍ ଥିସି କିନି ସେତେବେଲେ ଜୁଏ ବି ନାଇଁ ଧରେ, ଆର୍ ଯେତେବେଲେ ଜରୁରତ୍ ନାଇଁ ଥିବା କିନି ସେତେବେଲେ ପୁରା ଡିଗ୍ ଡିଗି ଯିବା ଯେ ଡିଗ୍ ଡିଗି ଯିବା ଯେ ଗଲା, ପୁରା କଢ଼େଇ କୁଡ଼ା ପୁଡ଼ି ଯିବା ହେନ୍ତା, ଜାନିଛ। ତାପରେ ଆୟୁ ଆସ୍ଲା, ଅଂଶିକାକେ ଖେଦି ସାରଲା ପରେ ଆୟୁ ଆସ୍ଲା। ସେ ଫେର୍ କିନି କହୁଛେ ଯେ, ମକେ ବି ଟିକେ ଦେ ଖେଲମି ବୋଲିକରି। ତ ଅଟା ଖେଲବାର୍ ଜିନିଷ୍ ଥୋଡ଼ି ଏ କେଁ କହ। ତାରପରେ ଫେର୍ ପଲାଲା, ଫେର୍ ପଲାଲା କି କିନି ତାପରେ ଜୁଏ ବି ବହୁତ୍ ଧରବାର୍ ଷ୍ଟାର୍ଟ ହେଇଗଲା। ତ ଫେର୍ ଡାକନି ମୁଇଁ ଆୟୁକେ, "ଆନୁ ଆୟୁ, ଫେର୍ ଟିକେ ଇଟା ଗୋଲ୍ ଗୋଲ୍ କରିଦେବୁ" ବୋଲିକରି। ତ ଗୁଟେ ଲୋକ୍ ହିଁ ମୁଇଁ ବନଉଛେଁ, ତ ପୁଡ଼ିଆ ଟିକେ ଛୋଟ୍ ଛୋଟ୍ କରବାର୍ କଥା, ଲେକିନ୍ ଛୋଟ୍ ଛୋଟ୍ ଯଦି କରମି ବେଲେ କିନି ଇଟା କେନ୍ତା କରମି ବାଗି ଲାଗୁଥିଲା। ତ ଜୁଏ ପୁରା ଜଲିଗଲା ଆରୁ ଫେର୍ ତେଲ୍ ବି ପୁଡ଼ବାର୍ ଷ୍ଟାର୍ଟ ହେଇଗଲା, ଜାନିଛ କିନି, ପୁରା ଇଟା ହେଇଗଲା। ତାପରେ ଆୟୁ ଆସ୍ଲା, ଆୟୁ ଆସ୍ଲା ଗୁଟେକେ ଦେଲା ପକେଇ, ଜାନିଛ, ଆର୍ ଗୁଟେକେ ଫେର୍ ପକାଲା। ଗୁଟେ ମୋର୍ ଶାଢ଼ୀରେ ପଡ଼ଲା, ଆର୍ ଗୁଟେ ପୁରା ଭୁଇଁରେ ପଡ଼ଲା। ତ ତୁଇ ଇଟା ଫିକବାର୍ ଲାଗି ଆସିଛୁ କି ତୁଇ ମୋର୍ ହେଲ୍ପ କରବାର୍ ଲାଗି ଆସିଛୁ ବେନି ତାହାକେ। ତ ତାପରେ କିନି ଭଲ୍ ଭଲ୍ ସେ କିନି ଛୋଟ୍ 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 କରି ଇଟା କଲା। ତ ତାପରେ ଆମେ ମା ପୁଅ ଦୁଇ ଜଣ ମିଶିକରି ବନେଇ ପକାଲୁ। ଆରୁ ଇନ ସବୁ ଅଟା ଗୁଣ୍ଡକେ କିନି ଜରିରେ ଭରି କରି ରଖିଦେଇଥିସି। ଯଦି କେବେ ବନାମି ତ ଠିକ୍ କଥା ଏ, ନାଇଁ ହେଲେ ଚାଟିକେ ଖୁଏଇଦେମି। ନି, ସବକର୍ ଘରେ ହେନ୍ତା ହେସି, ଚାଟି ହିଁ ଖାଇଦେସି। ତ ଇନ ସରଲା ମୋର୍ କବାର୍, ତରକାରୀ ବି ବନେଇଦେଲି, ପୁରୀ ବି ବନେଇଦେଲି। ଏବେ ବସ୍ ଖାଲି ଖାଏମା ଟିକେ ବେଲ୍ ବୁଡ଼ଲା ପରେ। ମୁଇଁ କିନି ଆଜି ମତେ କିନି ଭଲ୍ ନାଇଁ ଲାଗୁଥିଲା। ସକାଲେ କିନି ଭାତ୍ ବି ରାନ୍ଧିଥିନି ବଲ ତ, ଯେ ଭାତ୍ ବି ଆନ୍ଲି, ଦୁଇ ଗରସା ଖାଏଲି, ଆର୍ କିନି ମତେ ଭଲ୍ ନାଇଁ ଲାଗ୍ଲା, ଫିକିଦେଲି ନି କରି। ମତେ ବିଲକୁଲ୍ ମାନେ ମନ୍ ଠିକ୍ ନାଇଁ ରହେ, ଜାନିଛ କିନି। ଏନ୍ତା ଦିନ୍ ମନ୍ଥି କାହାର୍ ବି ମନ୍ ଠିକ୍ ନାଇଁ ରହେ, ଜାନିଛ। ମତେ ଜଣେ କମେଣ୍ଟ ବି କରିଥିଲେ, "ଦିଦି, ଆମେ ତ ବାହାରେ ରହେସୁଁ, ଆମର୍ ଭାଇ ଘରେ ରହେସି ଆମର୍ ଗାଁରେ, ଲେକିନ୍ ମୁଇଁ କିନି ଭାଇ ଥାଇ କରି ବି ବାନ୍ଧି ନାଇଁ ପାରୁଛେଁ ରାକ୍ଷୀ" ବୋଲିକରି। ତ ସେ ଭଉଣୀ ମନ୍କେ ହିଁ ଜଣା ଯେ ସେ ତାକର୍ ଭାଇ ଥାଇ କରି ବି ରାକ୍ଷୀ ବାନ୍ଧି ନାଇଁ ପାରବା। ସେ ଭାଇ ମନ୍କେ ହିଁ ଜଣା ଯେ ତାକର୍ ଭଉଣୀ ଥାଇ କରି ବି ରାକ୍ଷୀ ବାନ୍ଧି ଆସି ନାଇଁ ପାରବା। ସେ ଦିନେ କିଏ କାହାକେ ନାଇଁ ସିନା କହେ, ଲେକିନ୍ ସବକର୍ ମନ୍ ହିଁ ଦୁଃଖ୍ ଥିସି ନି କେଁ? ସେଟା ଆମର୍ ଗୁଟେ ଲୋକର୍ କେସ୍ ବୋଲେ ନାଇଁ ସେ ବୋଲେ ତ ସବକର୍ କଥା କହୁଛେଁ ମୁଇଁ, ଯାହାର୍ ଥିଲେ ବି ଦୁଃଖ, ନାଇଁ ଥିଲେ ବି ଦୁଃଖ। ତ ଇନ ଏତେ ସାରା ପୁଡ଼ି ବନେଇଛେଁ ଆର୍ ସବକେ ଦେଲି ବୋଲ ତ, ଆରୁ ଏକଲା ନାଇଁ ଖାଇ, ଏତେ ସାରା ଥିଲେ ଆର୍ ସବକେ ଦେଲି ପଟେ ପଟେ, ଆମର୍ ନନୀକେ ବି ଦେଲି, ବାବୁକେ ବି ଦେଲି। ଦେଖୁ ଦେଖୁ ବେଲ୍ ବୁଡ଼ି ଯାଉଛେ। ଆମର୍ ହେନ ଥିଲା ବେଲେ କିନି ମତେ ଟାଇମ୍ ହିଁ ନାଇଁ କଟୁଥିଲା, ଏନ ଯେ ଟାଇମ୍ ହିଁ ନାଇଁ ପୁରୁଛେ। ହେନ କିନି ଏତ୍କି ବୋର୍ ଲାଗେ, କେତେବେଲେ 5 ବାଜତାରେ, କେତେବେଲେ ଟିକେ ଯାଏତୁଁ ବାହାର୍ ବାଟେ, ଏନ୍ତା ଲାଗେ। ଇନ ଯେ ବୁଆ ଗୋ। ଆର୍ ଟିକେ ଯାଇଥିଲେ ବେଲ୍ ବୁଡ଼ିଥିତା କେଁ ବାଗି ଲାଗୁଛେ। 6:30 ବାଜିଗଲା, ଏବେ ସବୁ କାମ୍ ସାରଲି, ତ ଖଟ୍ ପିଡ଼ା ଟିକେ ଉଛାମି ଆର୍ ଶୁଇମି ଇଛନ୍। ଏଡ଼େ ସୁନ୍ଦର ମୋର୍ ପ୍ରିୟା ରେ, ମହକେ ସେ ନା କିଆ ରେ, ଗୁମାନୀ ମୋର୍ କରେ ଗୁମାନ ସବୁ ଜାନି ରେ। ଏ ବୋଉ, ଦେଖ ନୁ, ଟମାଟୋ ମିଲକେ। ଏ ସୁନ୍ଦରୀ, କୁରିଛେ ନା ହେତୁ କିନି? ବେନି ବୁନା କରି କରି ଚୁଟି ବାନ୍ଧିଥିନି, ତାକେ ପରେ ଏନ୍ତା ଏନ୍ତା ହେସି ପରେ। ହେଁ? ମୁହଁ ଧୁଇମି ବୋଲୁଛେ। ଧୁଇ ଯା। ଆମେ କେନ୍ ମନା କଲୁ? ଏ ଛି। ହେଲେ ଅସ୍କଟ ପ୍ୟାଣ୍ଟ ଭରିଥିଲୁ କେଜି? କିନି ଅଂଶିକାର ନାକ୍ କେ ସାଇଜ୍ କରମି, ଖୁବ୍ ନାକ୍ କିନି ବଡ଼ ଏନ୍ତି ହେଇଛେ କିନି, ନାକ୍ କେ ସାଇଜ୍ କରିଦେମି। ନି ହେବା? ନାଇଁ, ତୁଇ ଦେଖ। ନାକ୍ ଦେଖ, ନାକ୍ ଦେଖ। ନାକ୍ ଦେଖ, ନାକ୍ ଦେଖ। ମନିଷା କେନି ଖେଲା। ନାକ୍ ଦେଖ। ତାର ବାପା ବାଗି ଏଡ଼ି ବଡ଼ ନାକ୍। ଛି, ହେନ୍ତା ନାଇଁ କରବୁ, ଧନ, ଭଲ ଲାଗୁଛେ। ବାବୁ। ମୋର୍ ପିଲାର୍ ନାକ୍ ଦେଖ। ଆରୁ ତମର ନାକ୍ କେନ୍ ଦେଖାବା? ମୋର୍ ନାକ୍ ଦେଖ। ଏଟା ବଡ଼ ଅଛି। ଦେଖ, ବେଙ୍ଗଟିର୍ ନାକ୍ ଦେଖ। ହଁ। ଏଟା କେନ୍ ଚିର୍ଲା? कौन चीरा इसको? मैंने। मैंने। ଇଟା ନାକ୍ କେ କାଟୁ। ଏଇଟା ବସ୍। ତମର ନାକ୍। ଅଟୋ ରିକ୍ସା। ହେନ୍ତା ନାଇଁ କରବୁ ମା। ସୁନ୍ଦରୀ ବାଗି ମୁହଁ କି। ଚାଲ। ଏ ବୋଉ, ପଟି କେ କାଟୁଛେ ମନୀଷା। ଏ, ଧାର୍ ନିଙ୍ଗେ। ଧାର୍ ନାଇଁ ଥିଲେ ବି କାଁ କାଟୁଛ? ମୁଇଁ ଆର୍ କାଟୁଛେ। କିଏ କିଏ ଖାଇବ ପୁରୀ ତରକାରୀ? ଓ, ଓ। ଆଜ୍ ଆମର୍ ଶାଗ୍ ନି ରାନ୍ଧି, ଆମେ ଆଜ୍ ନୁନ୍ ସଙ୍ଗେ ଖାଇମୁ। ହଁ, ହଇ, ହଇ। ପୁରୀ ଗୋଟେ ଦା, ପୁରୀ ଦୁଇଟା। ବାহ, ଗୁଟେ। ବାହ, ଗୁଟେ ତ ନାରୁ। ସେ ନନୀ କେ ନି ଦେଲା କେ, ସେ ନନୀ ଗୁଟେ ଖାଇଦେଲେ, ଏଟା ମୋର୍ ଦୋଷ କା କହ? ଠିକ୍ ହେଲା, ଢକ। ମରିଯିବ ରେ ମା, ଯେନ୍ତା ବୋତରେ ପିଲା ଛୁଆ ଦୁଇଟା ପେଇଛେ ଯେ। ହେତିନି ବସ, ହେତିନି ବସ, ହେତିନି ବସ। ହଁ, ଯେନ୍ଟା ବି ହେ ଗୋ, ଯେ ତୁଇ ହେତିନେ ବସ। ଆମର୍ ରନ୍ଧା ଘର ଦେଖବାର୍ ଲାୟକ୍ ର ହାଲତରେ ନାଇଁ ଏ। ଉଡ଼ି ଧର। ଆମର୍ ତ ଖାନା ପିନା ସରିଗଲା। କାଣା କରୁଛୁ ଇଟା? କେନ୍ତା ଉପରେ ଠିଆ ହେଇକରି ଫେର୍ କେନ୍ତା ନିକେ ଚାର୍ଜ କରୁଛେ। ତ ଦେବ୍ ତ ହେ ନାଇଁ ଘରେ, ମାନେ ହେ କାଣା, ସେ କେତେବେଲେ ଆସବେ ଯେ କିଜାନି, ତାକର୍ କିଛି ଠିକ୍ ଠିକଣା ନାଇଁ। ତାସ୍ ଖେଲି ଯାଇଛନ୍। ନାଇଁ, କାଲି ଦୁକାନ ଦେଖିଲି, ନି ଖେଲି। କାଲି ଦୁକାନ କେ ଦେଖିଲୁ? କାଲି ତୋର ବାପା ଜଲଦି ଆସିଲେ ଆୟୁ କି ନାଇଁ ଆସି? ମୁଇଁ ବି ଜାନେ କେତେବେଲେ ଆଏସନ୍, କେତେବେଲେ ଯାଏସନ୍। ସକାଲେ। କାଲି ଦୁକାନ ଲଗେ ଦେଖିଲୁ ଯେ ତୁଇ କେଁ କରି ଯାଇଥିଲୁ ରାତିର୍ ବେଲେ, ହେଟା କହ। ରାତିର୍ ବେଲେ ନାଇଁ। ସକାଲେ ବି ଖେତି ଯାଏ, ସକାଲେ ନାଇଁ ଖେଲି। ତୁଇ ତୋର ବାପା ଚାମୁଚ ଆରୁ। ତ ଏତ୍କି ରାତ୍ ପତେ କାଏଁ କରୁଛନ୍ ସେ କହ? ଘର୍ ଦୁଆର୍ ନାଇଁ ନା, ମେହେନ୍ଦି ଛୁଆ ନାଇଁ ନା, କହିଲେ ତାକର୍ ଘରେ ବୋଲି କହୁଛି। ଆମେ ନାଇଁ କହୁଁ, କିଛି ନା କହେଁ, ଯାହା ପଦେ କହେମି ବେଲେ କିନି, ତୁମ୍ ପଡ଼ିଥା, ପିଲା ଛୁଆ ଦୁଇଟା ପାଇଛୁ, ତୁମ୍ ପଡ଼ିଥା, ତ ଛୁଆ ଦୁଇଟା ଅଛନ୍, ତୁମ୍ ପଡ଼ିଥା, ଦୁଇଟା, ତୁମ୍ ପଡ଼ିଥିନି। ବୁରାଇ କରବାକେ ମତେ ବିଲକୁଲ ଭଲ୍ ନାଇଁ ଲାଗେ, ସତ୍ କଥା। ଇଟା ସତ୍ ଏ, ସତ୍ ଏ। ଲୋକମାନେ 2 ମିନିଟ୍ ଘରେ ଟାଇମ୍ ଦେସନ୍, ଛୁଆ ପିଲାକେ ଟାଇମ୍ ଦେସନ୍, ନିଜକେ ଟାଇମ୍ ଦେସନ୍। ମୋର୍ ମୁଇଁ ବି ଠେଙ୍ଗୁଆ ଏ, ବ୍ୟାଚଲର୍ ଯେନ୍ଟା କହେସନ୍, ଏବେ ତକ୍ ବିହା ନାଇଁ ହେବାର୍। ଆୟୁ, ପେନ୍ ମଗେଇ ଆନିଦେବି ଚାର୍ଜ କରିସାରଲେ। Please, please. ଏତେ ଚାର୍ଜ ନାଇଁ ଯାଏ ଗୋ, ହେ କଡ଼ ପୁଡ଼ିଛେ, କଡ଼, କଡ଼। ହେ ଆର୍ ଗୁଟେ ଯାଏସି, ହଉ, ତୁଇ ନାଇଁ କର, ତୁଇ ନାଇଁ କର। କରେଣ୍ଟ ମାରବା, ରଖିଦେ ସଙ୍ଗେ ଥାଉ। ଯା ପାଏନ୍ ଟିକେ ଆନି ଯା, ମୁଇଁ ଇଟା ଉଛାସି। ତ ଖାଇ ପିଇ ସାରଲା ପରେ ଛୁଆ ପିଲା ସାଙ୍ଗେ ଟିକେ ଟାଇମ୍ ସ୍ପେଣ୍ଡ କର୍ମା। ଅଂଶିକା କିନି ଡିଷ୍ଟର୍ବ କରୁଥିଲା, ତାହାକେ ଘିଚତ୍ ଘିଚତ୍ ଆନି ଫେର୍ ପକେଇଦେନି, ଫେର୍ ଏଟା କହେଲି ଚାଲ୍ ଉଛେ ଲାଗ ତ। ଫେର୍ ଦେଖ୍, ଉଛେ ନାଇଁ ଲାଗବୁ ବଏଲେ ତତେ ସାଙ୍ଗେ ନାଇଁ ଶୁଆ ହେ ବୋଲିକରି କହେନି। ତ ସେ କିନି କାଣା କରସି କିନି, ସବୁଦିନ କିନି ମତେ ଉଙ୍ଘେଇ ହେଇକରି ଶୁଇସି, ହେଲେ କିନି ସେ ସକାଲୁ ଉଠିକରି ଅରଷ୍ଟି କରବା, ହେନ୍ତାଟା ଗୁଟେ। ଆର୍ ଯଦି ଅଲଗା ଅଲଗା ଜାଗାରେ ଯଦି ନିଦ ସୁରେ ଛୁଆମାନେ ପଲେଇ ନାଇଁ ଯାଏସନ୍ କେଁ, ଏଡ଼େ ବଡ଼ ପଲଙ୍ଗ ଏ, ତ କେତେବେଲେ ଗୋଡ଼ ବାଟେ, କେତେବେଲେ ଇଆଡ଼େ ସିଆଡ଼େ ଏନ୍ତା ନିଦର୍ ସୁରେ ସୁରେ ଖସରି ଖସରି ପଲେଇ ଯାଇଥିବେ ବେଲେ କିନି, ଆର୍ ସକାଲେ ଯଦି ଅଲଗା ବାଟେ ଆଏଁଖ୍ ଖୁଲ୍ଲା ନି, ନାଇଁ କହନା, ଛୁଆମାନେ ଯେନ୍ତା ଅରଷ୍ଟି କରସନ୍ ଯେ। ତ ଇନ କିନି ମୁଇଁ ଅଂଶିକା ଯେତେବେଲେ ହଗ୍ କନି କିନି, ତାପରେ ଆମର୍ ଆୟୁ କିନି ମୁହୁଁ କେନ୍ତା ବନଉଥିଲା, ତାହାକେ ବି ଡାକ୍ ଦେଲି। ସେ କିନି ହେନ ୱାରିଂ କାମ୍ କରୁଥିଲା। ତାପରେ ସେ ବି ଆସ୍ଲା। ଆରୁ ତାପରେ ବେଲେ ଦେଖ, ଆମର୍ ଆୟୁ କିନି ଟିକେ ସିଧା ସାଧା ମଣିଷଟେ, ସେ କିନି ବହୁତ ଖୁଚ୍ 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 ଟାଇପ୍‌ର ନାଇଁ ହୁଏ। ତ ଇନ ଟେଡି ବିୟର୍‌କେ ବାହାର୍ କରିଥିଲି ମୁଇଁ, ଆରୁ ଦେଖୁଥିଲି ଆକ୍ଚୁଆଲି ମଇଲା ହେଇଛି କି କାଣା ବୋଲିକରି, ଲେକିନ୍ ମଇଲା ସବୁ ହେଇଯାଇଛେ। ଏଟା ମାନେ ସବୁକେ ସଫା କଲେ ଫେର୍ ସୁଖାବାର୍ ଲାଗି ପ୍ରୋବ୍ଲେମ୍ ହେବା। ଖରା, ବହୁତ ଖରା ଦେଲେ ନାଇକେ ସୁଖାମି ବଲସି। ଥରେ ଯେନ୍ ରଥ ଏଇ କେଁ ବେଲେ ଗା ହେଟା ବହୁତ ଖରା ଦେଇଥିଲା, ନରସିଂହ ଚତୁର୍ଦ୍ଦଶୀ ସରଲା ପରେ ଯେନ୍ ନାଇଁ କେଁ, ହେଇ ଖରା ନାଇକେ ଦରକାର୍ ଇଟା ମାନକେ, ଲେକିନ୍ ସେ ଖରାରେ ମୁଇଁ ଧ୍ୟାନ୍ ନାଇଁ ଦେଲି ଇଟା ମାନକେ ସୁଖାବାର୍ ଲାଗି। ତ ଏତେ ସାରା କଣ୍ଢେଇ ମାନେ ଅଛି ଯେ ମୋର୍ ପିଲା ଟୁକେଲ୍ ମାନେ ଖେଲନ୍ ବି ନାଇଁ ସେଟାର୍ ସାଙ୍ଗେ। ତ ଆଏଜ୍ କେନ୍ତା କେନ୍ତା ଆମେ ଟିକେ ବାହାର୍ କଲୁ ଆର୍ ଦୁଇ ଇଟା ମାନେ ସମସ୍ତେ ମିଶିକରି ଖେଲିଥିଲୁ। ତାପରେ ଯଦି କାଣା ନୁକାବାର୍ ଥିବା ନି, ଏନ୍ତା ଟେଡି ବିୟର୍ ଭିତରେ ନୁକାବ, ବହୁତ ଫାଇଦା ମିଲବା। ବୁଆ, ମେକାନିକ୍ ବନୁଛୁ କାଏଁ? ମୁଇଁ କେନ୍ତା କରିଛେଁ? ରିଲାକ୍ସ। ରିଲାକ୍ସ। ସେ ତୋର୍ ଦାଦାର୍ ମୋବାଇଲ୍ ଥି କେନ୍ତା ଦେବତା ଥିଲାନୁ? ତୁଇ ଦେଖିଲୁ କେଁ, ଆୟୁ?